ଜୁହାର ଦର୍ଶକ ବନ୍ଧୁ, ଆପଣମାନକେ ସ୍ୱାଗତମ, ସ୍ୱାଗତ। ଦେଖୁନ୍, ଇଟା ଆମେ କେନ୍ ଜାଗାନ ଅଛୁଁ ଯେ, ଇଟା ଦେଖୁନ୍, ଆଜକାଲିର୍ ମେହେଜି ପାବାର। ଦେଖୁନ୍, ଷ୍ଟୁଲ୍ ଗୁଟେ ଇଟା ଆନିଛୁଁ ଇ ଘରକେ ବନାବାର୍ ଲାଗି। 3-4 ମାସ୍ ହେଲାନ, ବନେଇ ନି ପାରବାର୍। ଇନ ଭିଡିଓ ଭିଡିଓ ସୁଟ୍ କର୍ମା, ମାନେ ଭିଡିଓ ସୁଟ୍ କର୍ମା ବୋଲିକରି। ଆର୍ ଦେଖୁନ୍, ଇଟା ଷ୍ଟୁଲ୍ ଗୁଟେ ଆମେ ଆନିଛୁଁ ଇଟା। ଇ ଷ୍ଟୁଲ୍ ଉପରେ ବସିଛନ୍। ଆଉ ଇ ଷ୍ଟାଇଲ୍ ଦେଖୁନ୍, ରୁହା କହୁଛେ। ଦେଖୁନ୍, ଇଟା ବସିଦେଲା। ଆଉ ଆଜ୍ଞା ବସିଛେ, ଆଜକାଲି ମେହାଜି ପାୱାର ଦେଖୁନ୍। ଷ୍ଟୁଲ୍ ଆନଲୁ କେ ତାପରେ ବସି ଦେଇଛେ, ହେଁ। ନାଇଁ, ହେନ୍ତା କିଛି ନି ସେ, ମୁଇଁ ଭିଡିଓ ବନଉଛେଁ। ତ ବନ୍ଧୁଗଣ, ଇ ଘରକେ ବନାବାର୍ ଲାଗି ଚାଲିଛେ ପ୍ରସ୍ତୁତି। ଆଉ ଇନ ଆମେ ଆସିକରି ରହମୁ, ପାଏନ୍ ପୁନା ବର୍ଷି ଦେବା, ଆଉ ଇନ ଭିଡିଓ ସୁଟ୍ କର୍ମୁ ବୋଲିକରି ଘର୍ 4 ମାସ୍ ହେଲାନ। କେତେ ହେଲାନ? ଫଗୁନ୍ ପରେ। ଦେଖ, ଇଟା ମୂର୍ଖିଆ ହିସାବ କରସି। ଫଗୁନ୍ ପରେ, ହେଁ? ତ ଫଗୁନ୍ ମାସ ଆରମ୍ଭ ହେଇଥିଲା, ଆଉ ଏନି ହେଇ ପାରବାର୍ ତେଲ୍ 5 ମାସ୍। 5 ମାସ୍ ପରେ ସେ ହିସାବ କରିଦେଲା। ତ ବନ୍ଧୁଗଣ, ଇ ଘରକେ ବନା ହଉଛେ, ମୁଇଁ ଟିକେ ଦେଖେଇ ଦଉଛେଁ। ତାପରେ ତୁଇ କ୍ୟାମେରା ଧରବୁ, ହେଁ? ମୁଇଁ କାଁ କାଁ କାମ ବୁତା କରମି ଯେ। ଦେଖୁନ୍, ଇଆଡ଼େ ଏନ୍ତା ରିପ୍, ଏ ଦେଖୁନ୍, ଏନ୍ତା ରିପ୍ ପିଟୁଛେଁ ଇଟା। ଦେଖୁନ୍, ଇତାର ଉପରେ ପୁଆଲ୍ ବୋଲସୁଁ ଆମେ, ଧାନ୍ର ଯେନ୍ ପୁଆଲ୍, ପୁଆଲ୍କେ ବନା ହେବା। ଆଉ ପୁଆଲ୍ ଦେଇକରି ଜରି, ପଲିଥିନ୍, ତାପରେ ତାର ଉପରେ ଫିର୍ ଗେଡ଼ା ବାଡ଼ି ଯାଜନା ଦେଇଦେମି। ଆଉ ଇଟା ଘର୍ ହେବା। ଆଉ ଘର୍ ବନାଲେ ତ ଆପଣମାନେ ଦେଖବେ। ଆଉ ଠିକ୍ ଅଛେ, ମୁଇଁ କହୁଛେଁ ଆମର୍ ହୋମ୍ ମିନିଷ୍ଟରକେ, ଆଜ୍ଞା, ଆପଣ ଟିକେ କ୍ୟାମେରା ଧରୁନ୍, ମୁଇଁ କାଁ କାଣା କରମି ଯେ ଦେଖାବୁ। ଆଉ ତ କ୍ୟାମେରା ଷ୍ଟାଣ୍ଡ, ମୋବାଇଲ୍ ଷ୍ଟାଣ୍ଡ ନି ଆନି, ବର୍ଷା ପାଗେ ବର୍ଷି ଦେଲେ ପଲେଇ ନି ପାରୁନ। ହଁ, ଦେଖୁଛନ୍ ପୁରା, ଓଃ, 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 क्या बात! ହଁ, ବଢ଼ିଆ ଦିଖୁଛେ ପୁରା। ଚିକନ୍ ଚାକନ୍ ବାଗିର୍ ଦିଖୁଛେ ଭାଇ। ଗରିବ ଦୁଖୀ ଲୋକର୍ କାଏଁ ଚେହେରା ନି ସେ କେଁ। ଚାଲ୍ ଠିକ୍ ଅଛେ, ଆଉ ମୁଇଁ କାଁ କାଣା କରମି ଟିକେ ଦେଖାବୁ, ହେଲା? ହଁ। ଓକେ କହେସୁ କାନି? ଓକେ। ଆଜ୍ଞା, ଓକେ କହୁଛେ। ହଁ। କାଁ କାଣା କରମି ଯେ ଦେଖୁନ୍, ଦେଖମା ନାଇଁ ଗା, ଆପଣମାନେ ଦେଖବେ। ଆଜିକାଲି ଆଜ୍ଞା ଯମ୍ ଭଲିଆ କ୍ୟାମେରାମେନ୍ ଅଛନ୍, ଯମ୍। ପୁରା ଯେନ ଠିଆ ହେଇଥିବେ ଯେ ହେନ ଠିଆ ହେଇଥିସନ୍ ନ। ଯମ୍ ଭଲିଆ କ୍ୟାମେରାମେନ୍। ଭଲ୍ ଭାବେ ଟିକେ ଦେଖଉନ୍ ଆଜ୍ଞା, କ୍ୟାମେରା ବାଲା। ଯେ ଦର୍ଶକମାନେ ଦେଖବେ, ମୁଇଁ କେନ୍ତା କେନ୍ତା କରୁଛେଁ ଯେ ଜାନି ପାରବେ। ମୁଇଁ ତ ଯମ୍ ଭଲିଆ ଗୁଟେ ନ ଖୁତେଇ ଦଉଛେ। ନାଇଁ ଆଜ୍ଞା, ଆପଣମାନେ ହସବେ ବୋଲି କହିଦେଲି। ବୁଝଲେ କି ନି? ଆଜ୍ଞା, ପଛକେ ଟିକେ ଘୁଚୁନ୍ ହେ ରେ। କ୍ୟାମେରା ସଫା ଦିଖୁଛେ କି ନି? ଦିଶୁଛେ? ଦିଶୁଛେ। ଓଏ, ଟିକେ ଭଲ୍ ଭାବେ ସୁଟିଂ କଲେ ସିନେ ବୋ, କାଡ଼କେ କଲେ ଦିଶବା। ଇଟା ଫେର୍ ନିକର୍ ପିନ୍ଧିଛେଁ, ନିକର୍ ପିନ୍ଧିଛେଁ ଗୋ ଇଣ୍ଡିଆ ୟୁଟ୍ୟୁବ୍ ଟିମ୍ ବାଲେ। ଇଟା ଫେର୍ ଛୋଟ୍ କପଡ଼ା ନି ବୋଲି ଦେବେ ନ। ମତେ ଡର୍ ଲାଗ୍ସି, କାଁ ହେଲା ଯେ ଚ୍ୟାନେଲ୍ କେ ଡିମନିଟାଇଜ୍ କରା ହେଇଛେ ନା, ଆମେ ଗୁଟେ ହିସାବ୍ କେ ଭିଡିଓ ବନେଇକରି ଶିକ୍ଷା ବି ଦଉଥିନୁ। ଆଉ ଇଟାକେ ଫେର୍ ଇଟା ଛୋଟ୍ କପଡ଼ା ପିନ୍ଧିଛେ ବୋଲେ ତ ମରିଗଲି ନ ବୁଆ। ଏନ୍ତା ନିକର୍ ତ ସବେ ପିନ୍ଧିକରି ଯାଉଛନ୍। ଓଏ ଗୋ ଇଣ୍ଡିଆ ୟୁଟ୍ୟୁବ୍ ଟିମ୍, ହେଥିର୍ ପ୍ରତି ଧ୍ୟାନ ଦେବେ ଟିକେ ଦୟା କରି। କେନ୍ଟା ଖରାପ୍ ହେ ଆର୍ କେନ୍ଟା ଭଲ୍ ଭିଡିଓ ଆଇଛି। ହଏ, ଆପଣଙ୍କୁ ଆକ୍ଷେପ ନି କରବାର୍ ଗୋ ୟୁଟ୍ୟୁବ୍ ଟିମ୍। ଇଣ୍ଡିଆ ୟୁଟ୍ୟୁବ୍ ଟିମ୍, ଆପଣମାନକୁ ଦିଲ୍ ସେ ଜୁହାର। କ୍ୟାମେରା ଠିକ୍ ଦିଖୁଛେ? ହଁ। ଦେଖ, ବତେଇ ଦଉଛେଁ, ଧରିଥା। ତୋତେ ଘାଏ ଘାଏ ଇଟା କରବାର୍ ନି ପଡ଼େ, ଇଟାକେ ଭଲ୍ ଦିଖୁଛେ କ୍ୟାମେରା? ହଁ। ହେଁ? ଓକେ। ଦେଖେଇ ଦାନସୁ? ହଁ। ଆଜ୍ଞା, ମୋର୍ କୁଡ଼ିଆ ଘର୍ କେନ୍ତା ଦିଖୁଛେ? ବନଉଛେଁ ଯେ କେନ୍ତା ଅଛେ? महलों से प्यारा है। ଠକୁଛେ ଇଟା। ଆଜକାଲିର ମେହେଜି ସେ ଅନାଡ଼ି ଫିଲ୍ମ ଭଲିଆ କିଏ ଭାବୁଛନ୍। ପଏସା ନି ଥିଲେ କିଏ ନି ପଚରାବାର୍। ପଏସା ଜମାନା ଏ ଭାଇମାନେ। ପଏସା ପହେଲା କମାବ, ତାପରେ ଟୁକେଲ୍ ଚକର୍ ପଡ଼ବ, ମୁଇଁ କହି ଦଉଛେଁ। କହି ଦଉଛନ୍ ଛୁଛାଥି, महलों से प्यारा। ନାଇଁ ସେ ହେଟା କେନ୍ ଗୁଟେ ଅଛେ ଦୁନିଆଥି ଭଲ୍ ନାରୀ ସତୀ ସାବିତ୍ରୀ। ଆଉ ହେନ୍ତାଟା ବାହା, ନି କିଛି କହବାର୍ ଆଜ୍ଞା। ଆଉ ମୁଇଁ ଇଆଡ଼େ ବାନ୍ଧମି ରସି, ଦେଖା କ୍ୟାମେରା। ଦିଅ। ତୋତେ ବତେଇଛେଁ କାଏଁ ସେ, ଶୁନ୍। ହଁ। ସେ ଚଲୁଥିସି ଉପରେ ଗୁଟେ ଏନ୍ତା ବିନକୁ ଥିବା, ହେନକେ ଛିଦ୍ରେ ହେନ ଭିଡିଓ ଫେର୍ ବନ୍ଦ ହେବା, ଆଉ ଫେର୍ ଚଲାଲେ ଫେର୍ ଚଲବା ଗା। ହେ ହିସାବେ ଚାଲୁ କରବୁ। ହଁ। କ୍ୟାମେରାମ୍ୟାନ୍ ଶିଖବୁ ବଲେ ସିନେ। ହଏ। ଇଟା ଦେଖି ପାରୁଥିବେ ଆଜ୍ଞାମାନେ, ଇଟା ଷ୍ଟୁଲଟେ ମଢ଼ାଲେ, ମଢ଼ାଲେ କି ଠିଆ କଲେ କାଣା? ତୁଇ ନି ଜାନୁ ବଲେ କାଁ କରି ମଲ୍ ମଲ୍ ହଉଛୁ? ଦେଖି ପାରୁଥିବେ ଆଜ୍ଞାମାନେ, ଷ୍ଟୁଲଟେ ଇଟା ତଲକେ ବସାଲେ, ଆଉ ଉପରକେ ଇଟା ଚଢ଼ିଛନ୍, ଆଉ ରସି ବାନ୍ଧୁଛନ୍, ଇଟା କୁଡ଼ିଆଟେ ବନଉଛନ୍। ଯେ ଇ କୁଡ଼ିଆ ବନଉଛନ୍ ଯେ ବନେଇ ନି ଜାନବାର୍ କି କେନ୍ତା ଯେ ଆପଣମାନେ କମେଣ୍ଟ ବକ୍ସରେ ଲେଖିକରି ଜଣାବେ କେନ୍ତା ବାନ୍ଧୁଛନ୍। ଦେଖ ଇଟା। ଦେଖୁନ୍ କହ। ଦେଖ ନାଇଁ, ଦେଖୁନ୍। ଇ ଗଛ୍ ମାନେ ଦେଖୁନ୍ କେନ୍ତା କେନ୍ତା ବାନ୍ଧୁଛନ୍। କ୍ୟାମେରା ଚଲେଇଛୁ? ହଁ, ଚଲୁଛି। ହଁ। ଯେ ହେନ୍ତା ଯେତେ। ଇଟା କେଁ ରସି ଏ ଦେଖୁନ୍। ଇ ଆମର୍ ଆଜ୍ଞା ବାନ୍ଧୁଛନ୍ ହେଟା। ଏଟା କୋର୍ ଏ ବୋ। ସେ ଖଟ୍ ଗଛସନ୍ ଯେ ସେ କୋର୍ ବଲସନ୍ ଯେ ସେଟା ରସି ରୁସା ଆଜ୍ଞା ପାଉଛନ୍ କି ନି ଯେ ପଚରଉନ୍। ନାଇଁ ହେଲେ ନୂଆପଡ଼ା ନୁ ଆନବୁ। ନଡ଼ିଆ ରସି ବାନ୍ଧସନ୍ କି ସେ ଆଉ କାଣା ରସି ମାନେ ବାନ୍ଧସନ୍। ଇ ଆଜ୍ଞା ଆମର୍ ଯେହିଁ ତେହିଁ ରସି ବାନ୍ଧି ଦଉଛନ୍, କୁଡ଼ିଆଟେ ହେଲେ ହେଲା ବଲୁଛନ୍। ହଁ। ଆଉ ଇ କୁଡ଼ିଆନ ଭିଡିଓ ସୁଟିଂ କରବେ, ମହୁଲ ମୁହୁଲା ବି ସୁଖାବେ, ଟୋଲ୍ ଟୁଲା ବି ସୁଖାବେ, ଆଉ ଶୁଇବେ ବି, ଆଉ ବେଲବୁଡ଼ା ଘରକେ ବି ଯିବେ, କେନ୍ତା କେନ୍ତା ତୁନ୍ ଭାତ୍ ବି ରାନ୍ଧବେ ପରେ। ମୁଇଁ ରାନ୍ଧମି କି ତୁଇ ରାନ୍ଧବୁ? ଗ୍ୟାସ୍ ଚୁହ୍ଲାନ ତୁମେ ରାନ୍ଧବ ପରେ, ମୁଇଁ। ଏ ବା ଇନ ଲାଇନ୍ ନି ନ ଆର୍ ଗ୍ୟାସ୍ ଚୁହ୍ଲା ଚଲବା? ଇବା ଗ୍ୟାସ୍ ଚଲସି କାଁ ଯେ ବୋ? ଯେ ରହ ତ, ଯେ ଇନ ବୁହି କରି ଆନମୁ ଜଙ୍ଗଲ କି। ଆଉ କାଁ କରବ? ସେ ରସି ଯେ। କେନ ତ ଥୁଇଲ? ଇଟା ଘରର୍ ବାଉଁଶ୍ ଆଜ୍ଞା ମାନେ ଦେଖି ପାରୁଥିବେ। ଇଟା ଟଂଘିଆ ଥି ଫାଲ୍ କରିଛନ୍ ଆଉ ଆନଲେ, ଆଉ ଇଟା ନିଜେ ଏନ୍ତା ରସି ଥି ବାନ୍ଧସନ୍। ଇଟା ଆମର୍ ଆଜ୍ଞା ଦେଖୁନ୍ କେନ୍ତା ରସି ଥି ବାନ୍ଧୁଛନ୍। ତୁଇ କ୍ୟାମେରା ଦେଖେଇ ଜାନୁଛୁ କି ନି ଦେଖ। ଦେଖଉଛେଁ ତ। ଆଜ୍ଞା, ହଁ, ଠିକ୍ ଅଛେ, ଭିଡିଓ ଦେଖୁଥାଉନ୍। ହଁ, ଏନ୍ତା ଭିଡିଓ ନ ମଜା ପାଏବେ ଆଜ୍ଞା। ଖାଲି ନଙ୍ଗଲା ନଙ୍ଗଲି ଭିଡିଓ ଦେଖଲେ କିଛି ମଜା ନାଇଁ ନ। ହେଥି କପଡ଼ା ପରେ ପିନ୍ଧୁଛୁଁ ଆଜ୍ଞା। ସେ ହେନ୍ତା ଯେନ୍ ଆମେ ଟିକେ ବନଉଥିନୁ ଯେ ଆମକେ ପେଟ ପୋଷ ଲାଗି କରୁଥିନୁ ଆଜ୍ଞା। ବୁଝଲେ, ଆମେ କେନ୍ କଳାକାର ଷ୍ଟାର ହେବାର୍ ଲାଗି ଆମେ ଚିନ୍ତା ନାଇଁ ନ ନା ବୋ। ହଁ। ଆମର୍ ପେଟର୍ ଲାଗି ବନଉଛୁଁ ଇ ଭିଡିଓ। ଦେଖଲେ ବେଲେ ତ I love you ଓଡ଼ିଶାବାସୀ, ପଶ୍ଚିମ ଓଡ଼ିଶାର ଲୋକ୍। I love you. दिल से ଜୁହାର ବୋଲ। ହଁ। ଇଟା ଦେଖି ପାରୁଥିବେ ଆଜ୍ଞା ମାନେ। ନୂଆ କରି ବ୍ଲଗ ବନଉଛେ, ଆଉ କହି ଜାନୁଛେ କି ନି? କେତେ ଥର କହେବା ଦେଖି ପାରୁଥିବେ ବୋଲି? ଇଟା ଆମର୍ ଆଜ୍ଞା ଦେଖ, ଘର୍ ଘୁରା ବନେଇ ଜାନସନ୍ କି ନି ଯେ। ଦେଖୁନ୍। ଦେଖୁନ୍। ଆଉ ଇଟା କୁଡ଼ିଆଟେ ବନଉଛନ୍ ଯେ କେତେ ରକମ୍ କରୁଛନ୍, ମତେ ସାଧି ପକଉଛନ୍। ଗହଦି ଯାଉଛେ ଯେ ନି କହନ, ଇଟା ଧୁକା ପବନ ଟିକେ ଆସୁଛେ, ଆସୁଛେ। ତମକୁ ଗହଦୁଛେ ବୋ? ହଁ। କେତେ ରହିસે? ର, ଭାଷା ଲୋକ ଦେଖିକରି କହବୁ, ଫେର୍ ୟୁଟ୍ୟୁବ ଆମକୁ କନାଲା ନ। ଇଟା ମହୁଲ ଗଛ୍ ଅଛେ ପଛାଡ଼େ, ଆଉ ପଛାଡ଼େ ଇଟା ପାହାଡ଼ ବି ଅଛେ। ଇଟା କାଁ ପାହାଡ଼ ଏ ବୋ? ଗନ୍ଧମାର୍ଦ୍ଦନ। ଗନ୍ଧମାର୍ଦ୍ଦନ ପାହାଡ଼। ଏଇପଟେ ନରସିଂହନାଥ ଅଛି। ଆଉ ଆମେ ଏଇ ନରସିଂହନାଥରେ ବସବାସ କରୁଛୁ ନା ବୋ? ନରସିଂହନାଥ ପାଖେ। ପାଖେ, ହେଟା ପାଖେ ନ। ହଁ, କାଁ କରି ସେ ତୁଇ ଦୁରିଆ ଜାଗାକେ ପାଖେ। ଏଟା ମହୁଲ ଗଛେ, ମହୁଲ ଟୋଲ୍ ସବୁ ସରଲାନ, ହେଲେ ଆମରଟା ଅସଡ଼ିଆ ଏ ଯେ ଗୁଟେ ଗୁଟେ ପଡୁଛେ। ହଁ ଯେ, ଗୁଟେ କଥା କେତେ ଥର କହବୁ ରେ? ଏ ଟୋଲ୍‌ଟା ଗୁଟେ ଗୁଟେ ପଡୁଛେ, ହେଟା ନି କହିଥାଇ ବୋ। ନି କହିଥାଇ। ହଇ। ନୂଆ ନୂଆ କଥା ଯା, ଲୋକକେ କଥା ମାଧ୍ୟମରେ ଲୋକକେ ଦିଲ ଖୁଶ କର ତ ଦେଖମା କେତେ ନୂଆ ପଡ଼େନ୍ ଟ୍ୟାଲେଣ୍ଟ ଅଛି ଯେ। ଆମର୍ ସେ ପଟେ ଟାଟା ନମକ ଚଲୁନି ଆଜ୍ଞା। ହେନ୍ତା ନି କହବୁ, ତମର ଜିଲ୍ଲାର ଲୋକ ଖରାପ ଭାବବେ। ତୁଇ ନିଜେ କହି ହ। ସେ ଆଗ କାଲେ ଗୁଢ଼ା ନୁନ୍ ମିଲୁଥିଲା, ସେ ନୁନ୍ ଖାଇଛୁ, ହେଥିର୍ ଲାଗି ଟ୍ୟାଲେଣ୍ଟ ବେଲେ ବୁଦ୍ଧି ବେଲେ ଦିମାଗ ବେଲେ ହେଟା ନି ନ ଆଜ୍ଞା, ତୁମେ ବଡ଼ଗଡ଼ିଆ ପରେ। ବଡ଼ଗଡ଼ିଆ, ତୁମର ଦିମାଗଟେ ଦେଖୁଁ, କେନ୍ତା ଅଛେ ଯେ ଦେଖୁଁ। ଦେଖ ରେ ନୂଆ ପଡ଼ି। ଇଟା ଆମର୍ ବଡ଼ଗଡ଼ିଆ ହିରୋ ଏ। ଆରୁ ମତେ, ମୁଇଁ ଫସାଲି କି ତମେ ଫସଲ ବୋ? ହେଟା ଦର୍ଶକ ମାନେ ପଚରାଲେ କହେମା ର କମେଣ୍ଟ ଥି। ହଁ, ହଁ। ହେଟା କମେଣ୍ଟ କରିକିରି କହେବେ ବେଲେ ହେଇ ହିସାବେ ଭିଡିଓ ବନାମା। ହଁ। ଆହାଦିନୁ ନି କହୁଁ ତାହେଲେ, ଗୁଟେ ଭିଡିଓ ତ ଗଲା ବର୍ଷ ବନେଇଥିନୁ କହ ତ। ହଁ। ଯେ ହେ ବାବଦେ କହବୁ, କହିଦେମା ଯେ ସେମାନେ ପଚରାଲେ ତ କହେମା। ହଉ, କାଟି ଦେଇଥା। ଏ ଫଲା ଫଲା ବର୍ଷା ଆରମ୍ଭ ହେଇଗଲା। କେନ ଲୁକମା, ଏନ ତ ଜାଗା ନି ନ, ମହା ମୁସ୍କିଲ ହେଇଗଲା। ଚା ଚଲା। ହେଁ, କେନ ଲୁକମା ବୋ? ଏ ବୋ, ମହା ମୁସ୍କିଲ ହେ। କେନ ଲୁକମା? ପାଏନ୍ ବର୍ଷି ଦେଲା ଆଜ୍ଞା। ଜାନୁର୍ ମା ଏଟା ଷ୍ଟୁଲ୍ ନେଇଯାଇଛେ। ଆଉ ଷ୍ଟୁଲ୍ ଆଜ୍ଞା 280 ଟଙ୍କା ଦେଇକରି ଘିନିଛେଁ। ଆଜକାଲିର୍ ସେ ମଧୁଆ ମାନେ ତ ସେ ଗୁହୁଁ ବି ନି ବାଛବାର୍, ଚୁରେଇ ନଉଛନ୍ ବେଲେ କାଣା ଛାଡ଼ବ? କେନ୍ତା କର୍ମା ବୋ, ଧୁରକୁଟା ବର୍ଷୁଛେ ପାଏନ୍ ଯେ। ସେ ବଡ଼ି ଘରକେ ଯଉଁ, ଲୁକି ଥାଉଁ ଯିମା। ଅଧା ବାଟେ ଫେର୍ ଠୁକବା ଯେ ଇଟା, ଇଏ ବୁଆ ଗୋ। ବଡ଼ି ଘରକେ ଯଉଁ ଯେ ଟିକେ ଲୁକି ଥିମା, ଆଉ ଫେର୍ ଛାଡ଼ଲେ ଆସ୍ମା ଯେ ଫେର୍ ବାନ୍ଧମା, ହେଲା? ଆଜ୍ଞା। ଯଉଁ, ଯଉଁ। ଦେଖୁନ୍ ଆଜ୍ଞା, କେନ୍ତା ବର୍ଷା ହଉଛେ ଯେ, ଆଉ ଅଚାନକ ପାଏନ୍ ବର୍ଷି ଦେଲା, ଆମେ ଦେଖୁନ୍ ଇ ଗଛ ତଲେ ଲୁକିଛୁଁ। ଏ ଦେଖୁନ୍, ଭିଜମା, ଏ ଦେଖୁନ୍, ଗଛ ଦେଖୁନ୍। ଦେଖୁନ୍। ଏ ବାବା, କେନ ଲୁକମା ରେ? କେତେ ସେ ବର୍ଷା, ଦେଖୁନ୍। ଯେ ହେନ୍ତା ବର୍ଷି ଦେବା ବୋଲି ମୁଇଁ ଜାନିଛେଁ କେଁ? ମୋବାଇଲ୍ ଥି କାଁ ଲୁକାମା, ଭିଜି ଗଲେ କାଁ କରମୁ? ଟିକେ ହେଲେ କମିଯା ତ, ପାଏନ୍ ବର୍ଷା ଟିକେ କମିଯା। ଇ ଗଛ୍ ଇ କାଁ ରକ୍ଷା କରବା? ହେଁ? ଟିକେ ଅଧେକେ ରକ୍ଷା କରବା, ବେଶୀ ବର୍ଷି ଦେଲେ ଭିଜି ଯିମା। ଗଛ୍ ବୁତିଲେ ବି ପଡ଼ସି ଗୋ, କେଁ? କାଣା ହେଟା ପେନ୍, କ୍ୟାମେରା ଥି ପେନ୍ ପଡ଼ିଦେଲା, ଦେଖ, ହେଁ, କେନ୍ତା ଦିଖଲା। ଦେଖ, କ୍ୟାମେରା ଥି ପଡ଼ଲେ ହେନ୍ତା ଦିଖୁଛେ, ଦେଖ। ପେନ୍ ଜୋର୍ ହେଇ ବସଲାନ। ଆଉ ଆମର୍ ମୋବାଇଲ୍ କେ ବଞ୍ଚେଇ ପାରମୁ କି ନି ଦେଖ। ଆରେ ଦେଖ। ବସ। ଆମର୍ ଟେବୁଲ୍ କେ ସାଙ୍ଗେ ସାଙ୍ଗେ ବୁଲଉଛୁ। ଆଉ କାଁ କରମୁ? ଆମେ ଭଲ୍ ଦିଖୁଛୁଁ କି ସୁନ୍ଦର୍ ଅଛୁଁ କି ବୁଢ଼ା ଅଛୁଁ କି ଜୁଆନ୍ ଅଛୁଁ, ହେଟାକେ ଆମେ ମାନେ ରଖବାର୍ ନିନ। ଆମେ ପେଟର୍ ଲାଗି ଭିଡ଼ିଓ ବନଉଛୁଁ। ଅଗଷ୍ଟ ମାସେ ଜନା ପଡ଼ବା ଆମର୍ ଚ୍ୟାନେଲ୍ ମନିଟାଇଜ୍ ହେବା କି ନି ହୁଏ ଯେ, ସେଥିର୍ ଲାଗି ଆମେ ରେଗୁଲାର ଭିଡ଼ିଓ ଦିଆ ହଉଛେ। ଆଉ ସେଟାକେ ଆପଣମାନେ ବିଚାର୍ କରୁନ୍। ଯେନ୍ସି କଭାର୍ କରୁଥିଲେ ଟିକେ ଟିକେ ବି କଭାର୍ କରି ପାରସି। ମୋର୍ ଅଁଟା ନି ଲୁହେ, ହେଥିରେ ଟିକେ ଟିକେ କରି ପାରସି, ବତ୍ରେ ବତ୍ରେ ନିଜର୍ଟା। ପରଘର୍ କଭାର୍ କଲେ ଛାଡ଼ବା କାଏଁ? ବଲେ ପରଘର୍ କଭାର୍ କରି ନି ପାରେ। ପାଏନ୍ ବର୍ଷି ଦେଲାନ। ଛାଡ଼ି ଯା ତ ପାଏନ୍। ଆଡ଼େ ଗର୍ଜୁଛି ଆଉ ଛାଡ଼ବା ବୋ। ତ ବର୍ଷା ମହା ମୁସ୍କିଲ୍ କଲେ, ବର୍ଷାର ପାୱାର ଅଛେ ଇହାଦେ କିନି। ବର୍ଷାର ପାୱାର ଅଛେ ଇଟା ନା। ଫେର୍ ପୁରାଣ କି ମତ ଥି ଇନ୍ଦ୍ର ରଜା ବୋଲସନ୍ କାଏଁ? ହଁ। ଇନ୍ଦ୍ର ରଜାକେ ଫୋନ୍ ଟିକେ କର୍ମା କେଁ? ହଏ। ହ୍ୟାଲୋ, ଇନ୍ଦ୍ର ରଜା ଆଜ୍ଞା, ପାଏନ୍ ଟିକେ ଛଡ଼େଇ ଦଉନ୍। ଆମେ ଇନୁ ଦୁହି ବୁଢ଼ା ବୁଢ଼ୀ ଅସୁବିଧାରେ ଅଛୁଁ, ଆଉ ଗଛ ତଲେ ଆମେ ଅଛୁଁ। ଇନ୍ଦ୍ର ରଜା ଆଜ୍ଞା, ପାଏନ୍ ଟିକେ ଛାଡ଼୍ କରୁନ୍, ଆଉ ବର୍ଷା ରାନୀକେ ଟିକେ କହିଦଉନ୍ ଟିକେ ବନ୍ଦ କରବା। ଆମେ ଟିକେ ଅସୁବିଧାରେ ଅଛୁଁ ଇହାଦେ ଆଜ୍ଞା। ହଏ, ଆକାଶବାଣୀ ହେ, ଆକାଶବାଣୀ ତେରେ ନାମ। ଫୋନ୍ ଗଲାନ ଇନ୍ଦ୍ର ରଜାର ଧାମ। ହଏ, ବେଲେ ଇନ୍ଦ୍ର ରଜା ଜାନି ପାରୁଥିବେ କାଞ୍ଜି, ଲୋକ୍ ବିଶ୍ୱାସ କରସନ୍ କାଞ୍ଜି। ଇନ୍ଦ୍ର ରଜା ଅଛେ, ଦେବୀ ଦେବତା ଅଛେ ବୋଲସନ୍ କାଞ୍ଜି। ଆମେ କାହାକେ ବିରୋଧ ନି କରବାର୍, ହେଲେ ମୁଇଁ ସତ୍ୟ ଧର୍ମକେ ମାନସି। ସତ୍ ଧରମକେ କାହାକେ ହକାର୍ ନି ହେବାର୍ କଥା, କାହାର ମନ୍କେ ନି ଦୁଖାବାର୍ କଥା, କାହାକେ ଦୁଃଖ ନି ଦେବାର୍ କଥା, ସ୍ନେହ ଶ୍ରଦ୍ଧାରେ ଜିନ୍ଦଗି ବଞ୍ଚବାର୍ କଥା। ଆର୍ ଯେନ୍ଟା ତ ନି ଦେଖି ହେଟାକେ ମୁଇଁ ସତ୍ ବୋଲିକରି ନି ଭାବେ। ହଏ, ସତ୍ଟା ସତ୍କେ ମାନସି, ସତ୍ୟ ଧର୍ମକେ ମାନସି। ବୁଝଲେ ଆଜ୍ଞା? ଆଜ୍ ତ ଇନ୍ଦ୍ର ରାଜାକେ ଫୋନ୍ କରୁଛେଁ, କହୁଛେଁ ନି ଶୁନବାର୍ ବୁଆ। ଆଜ୍ ଶୁନି ଦେତେ ବେଲେ, ହଁ ରେ, ଇନ୍ଦ୍ର ରଜା ଅଛେ ବୋଲିକରି ଜାନତି ମୁଇଁ। ହେଲେ ଅଛେ ନି ଅଛେ, ମୁଇଁ ବିରୋଧ ନି କରବାର୍ ଭାଇ, ବୁଝଲେ କି ନି? ହେଲେ ମୁଇଁ ସତ୍ୟ ଧର୍ମକେ ମାନସି। ପାଏନ୍ ବର୍ଷି ଦେଲାନ ଆଜ୍ଞା, ଫୋନ୍ ରଖୁଛୁନ, କ୍ୟାମେରା ଭିଜି ଯିବା। ଆବାଜ୍ ଶୁନି ପାରୁଥିବେ ଆଜ୍ଞା, କେତେ ରେସେ ବର୍ଷା, ଆମେ ଇଟା ଅଧା ଭିଜି ଗଲୁନ। ଆଉ ଇଟା ଆମର୍ ସେ ବଡ଼ମା ଘରକେ ଆସିକିରି ନ ଲୁକଲୁ। ଆଉ ହେଆଡ଼େ ଅଛେ ଯେନ୍ ଆମେ ଘର୍ ବନଉଛୁଁ। ଆଉ ହେନୁ ପାଖାପାଖି 1 କିଲୋମିଟର ହେବା। ଆଉ ଆମର୍ ଘରଟା 4 କିଲୋମିଟର ହେବା, 3-4 କିଲୋମିଟର। ତ ଏ ଦେଖୁନ୍, ବଡ଼ମା ଘରକେ ଆସିକିରି ଆମେ ଲୁକଲୁ ଇହାଦେ। ବଡ଼ମା ଅଛନ୍ କି ନି ରେ? ଦେଖୁନ୍ କେତେ ରେସେ ବର୍ଷା। ମୋବାଇଲ୍ କ୍ୟାମେରା ଥି ଆଉ କେନ୍ତା ଦିଖବା ଆଜ୍ଞା ଭିଡ଼ିଓ କ୍ୱାଲିଟି? ବସିଦେଲେ ହୋମ୍ ମିନିଷ୍ଟର, ବସିଦେଲେ। ବଡ଼ମା ରନ୍ଧାବଢ଼ା ଆରମ୍ଭ କଲେନ। କାଣା ରାନ୍ଧବେ ଯେ? ଦେଖମୁ, ଯଦି ରାଏତ୍ ହେଇଗଲେ ଇନ ଖାଇଦେମୁ, ନାହେଲେ ଆଉ ରହିଯିମୁ ଇନ। ଇଟା ଖଟ୍ ବି ଅଛେ, ଇନ ଶୁଇଦେମୁ। ଆଉ ସକାଲେ ଘରକେ ଯିମୁ। ପାଏନ୍ ନି ଛାଡ଼ଲେ ଆଉ କାଁ କରମୁ? ହଁ। କ୍ୟାମେରାରେ ଘିଚୁଛେ କି ନି ଘଡ଼ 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 ଚଡ଼ ଚଡ଼। ଘର୍ ବନଉଥିନୁ, ବର୍ଷା ହେଇଗଲା, କାଁ କରମୁ? କାଁ କରମୁ ଭାଇ? ବର୍ଷାରେ ପୁରା ଅଧା ଭିଜି ଗଲୁ। ଆଉ କାଁ କର୍ମା, ଜୋରଦାର ବର୍ଷା ଏ। ପଛଆଡ଼ୁ କ୍ୟାମେରା ଥି ଦେଖେଇଦେମି କେଁ, କେତେ ବର୍ଷା ହଉଛି। ଆଉ ନି କହେନ, ହଁ, ଭିଡ଼ିଓ ନାଇଁ ହେଲେ କହିଦେଇଥିତି। ହଁ, କେନ୍ତା ଲାଗୁଛି? ଭିଜି ଗଲୁ। ଭିଜି ଗଲା ପରି। ରହ, ବର୍ଷା ଟିକେ ଦେଖେଇ ଦେସି, ରହ। ବଡ଼ଖା ମା ଘର୍ ଚାଲ ଗୋ, ଚାଲ ଗୋ ବଏଲି ଯେ ତୁମେ ନି ଆଏଲ। ଆଉ ବନେ ବର୍ଷା ଟିକେ ଗଝାଲା ବେଲେ ଚାଲ ବଏଲେ। ଗଝାଲା ବେଲେ, ଗଝାଲା ବେଲେ। ଦେଖୁନ୍ ଆଜ୍ଞା, ବର୍ଷା କେନ୍ତା ହଉଛେ ଯେ, କେତେ ରିସେ ବର୍ଷା ହଉଛେ ଦେଖୁନ୍। ହେ ପାହାଡ଼ ଯଦି ହେଇଗଲା, ପାହାଡ଼ ଯଦି ନି ଦିଶଲା ବେଲେ ଧୁରକୁଟ ବର୍ଷା ହେସିନ। ଆମେ ଏଇଟା ପରୀକ୍ଷା କରିଛୁନ ଆମର୍ ଅଞ୍ଚଳରେ। ପାହାଡ଼ ନି ଦିଶଲା ବେଲେ ବର୍ଷା ଏନ ରେ ବୁହା। ପାଏନ୍ ଛାଡ଼ଲା, ଚାଲ୍ ବୋ ଚାଲ୍, ଏ ବାଗୋ ହାୟ, ଝୁନଝୁନି ଖାଇଦେଲାନ। ବଡ଼ମା ଲରିଆ କଥା ହଉଛନ୍ ଫୋନ୍ ଥି। ଯାଉଛୁଁ ଗୋ ବଡ଼ମା। ଟାଟା, ବାଏ ବାଏ। ପାଏନ୍ ଛାଡ଼ଲା, ଆମେ ଯାଉଛୁଁ। ଏ ବୁଆ, ବାଡ଼ି ଥି ପିଟମି ବୋଲଛେ ରେ ବୁଆ ବଡ଼ମା। କାଏଲ୍ ଆଇଲେ ପିଟବୁ ଗୋ। ଆମେ ଯାଉଛୁଁ ନ ବୁଆ। ହଁ। ଫୋନ୍ ଥି କଥା ହଉଥା ଲରିଆ ଥି। ହଁ। ଆଇନ ବର୍ଷା ହେଇଥିଲା, ଆମେ ଲୁକିଥିଲୁ। ତ ଆଏଜ୍ ଆଉ କାଣା ଘର୍ ବନାମା, ଘରକେ ଭାଗମୁନ। କାଏଲ୍କା ଫେର୍ ଯେନ୍ଟା ହେବା ଭିଡିଓକେ ଦେଖାମା। ନା ସେ କେଁ? ହଁ। ଝୁନଝୁନି ମାରିଦେଲା। ସେ ପାହାଡ଼ ଦିଶଲା ବୋ, ଦେଖେଇ ଦିଅ। ଏଁ? ସେ ପାହାଡ଼ ଯେନ୍ ବର୍ଷା ହଉଥିଲା, ନି ଦିଶୁଥାଇ। ହଁ, ଦେ, ହେ ପାହାଡ଼ ଦିଖୁଛି। ହଁ, ଇହାଦେ ଦିଶଲା ଆଉ ନି ବର୍ଷେନ ବୋ। ଇହାଦେ ପାଏନ୍ ଛାଡ଼ଲେ ବି ଆଉ ନି ଯାଉନ। ଘର୍ ଯିମା। ହଏ। ତ ଠିକ୍ ଅଛେ, ଭିଡିଓ ବି ବେଶୀ ଲମ୍ବା ହେଇଯାଇଥିବା। ଆଶା କରୁଛୁଁ ସମସ୍ତେ ଭଲ୍ ଭାବେ ହେଇକରି ରହେବେ। ଆର୍ ପତି ପତ୍ନୀ ଭଲ୍ କରି ଥିବେ ଗା। ଆର୍ ଫେର୍ ନୂଆ ଭିଡିଓ ଆବାର୍ ତକ୍ ଆମେ ବି ରହୁଛୁଁ। ଆର୍ ଆପଣମାନେ ବି ରହିଥଉନ୍। ହଁ। ଆଉ କି ନି? ସବସ୍କ୍ରାଇବ୍ କରିବେ, ଲାଇକ୍ କରିବେ ଆଜ୍ଞା। ନି କରବାର୍ ସବସ୍କ୍ରାଇବ୍ ବେଲେ ଏବା ଆଉ 2 ମାସ୍ ପରିଶ୍ରମ କରୁଛୁଁ। ଆମର୍ ଚ୍ୟାନେଲ୍ ଫେର୍ ମନିଟାଇଜ୍ ହେଇଯିବା। ଏନ୍ତା ଏଥି ବହୁତ ମଜା ଲାଗ୍ସି କଥାବାର୍ତ୍ତା ବ୍ଲଗ୍ ଥି, ଜାନଲେ। ଜୁହାର। ହଁ, ଜୁହାର, ଜୁହାର। ଯେନ୍ ମାନେ ନୂଆ କରି ଆଇବେ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ଆଜ୍ଞା ମାନେ ନି କରବାର୍ ବି ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ। ପାଏନ୍ ବର୍ଷା ବେଶୀ ହଉଛେ ଆଜ୍ଞା ମାନେ। ଟୁଆଲ୍ ଆନଲୁ କି ନି ଟୁଆଲ୍? ଏଟା ସବୁ ଧରଲି ନ, ଚାଲ।